ଦେଖୁନ୍, ମୁଇଁ ଆଜି ପୁଷ୍ପୁନିର ଏଇଟା ମାଂସ ରନ୍ଧା ହେଇଛେ। ମାଂସ ରନ୍ଧା ହେଇଛେ, ଚିକେନ୍ ବନା ହେଇଛେ କୁହ ତ। ଆଜି ପୁଷ୍ପୁନିର। ରନ୍ଧା ହେଇଛେ ଦାଏଲ୍, ମୁଗ୍ ଦାଏଲ୍। ପୁଷ୍ପୁନିର ମୁଗ ଦାଏଲ୍ ରାନ୍ଧିଛେ ଏବଂ ଏଟା ରାନ୍ଧିଛେ ସେମି ଆଉ ଆଲୁ। ସେମି ଆଉ ଆଲୁ ବାଇଗନ୍ ଇଟା ରାନ୍ଧିଛେ। ଆଜିର ମୁଇଁ ଇଟା ବନାମି, ପିଠା ବନାମି। ତ ଇଟା ଚାଉଲ୍ ଆଉ ଦାଏଲ୍ ବତରେଇଛେଁ। ଏଟାକେ ଯାଉଛେଁ ପିସ୍ମି। ପିସି ସାଇଲିନ ଚାଉଲ୍ ଆଉ ସେ ଆପଣଙ୍କୁ ଦେଖାଲି ସେଟା ଚାଉଲ୍ ଆଉ, ସରି, ଚାଉଲ୍ ଆଉ ଦାଏଲ୍। ଏଥି ଆମେ ଆଜିକା ପୁଷ୍ପୁନି ବୋଲି ପିଠା ବନାମା। ଚାଲୁନ୍ ଦେଖୁନ୍, ମୁଇଁ ଇଟା ଆଜିକା ବାଟିଛେଁ ଚାଉଲ୍ ଆଉ ଦାଏଲ୍ ଯେନ୍ କହିଲି। ଆଉ ଆଜିକା ଦେଖୁନ୍, ଚିନି ଲଗାମି ଇଟା, ଏତ୍କି ଏତ୍କି ଚିନି ଦେମି। ଇଟା ଲରିଆ କରିଛେଁ, ଇଟା ମୁଇଁ ଲରିଆ କରିଛେଁ। ଇଟା ଟିକେ ଟିକେ ଦର ଦର ପରିଆ ଟିକେ ଚିନି କରିଛେଁ, ସରି, ଲରିଆ। ଆଉ ଇଟାକେ ଆମେ ବନାମା, ଟିକେ ନୁନ୍ ବି ଦେଇଦେମା, ଏତ୍କି ନୁନ୍ ବି ଦେମା। ଚାଲୁନ୍ ଇଟା ଗୋଲମା। ଚିନି ଏତେ ଦେଇଛେଁ, ଇଟା ଦେଖୁନ୍ କେନ୍ତା ପଛେ ଦେମା, ଯଦି ବେଶୀ ମିଠା ହେଲେ ଟିକେ ଭଲ୍ ନାଇଁ ଲାଗେ। ଆଉ ଇଟା ମୁଇଁ ଲରିଆ ଦେଇଦେଲି। ଆଉ ଇଟାକେ ଟିକେ ଗୁଲି ଦେମା। ଡୁଆଦି କଲି, ଯେକିନ୍ ଟିକେ ଚିନିଟା ତଲେ ରହିଯାଇଛେ, ସେଥିର୍ଲାଗି ମୁଇଁ ହାତେ କରିଦଉଛେଁ ଟିକେ। ଚିନିଟା ଟିକେ ଫେଟବାର୍ କଥା ନା। ତେଲଟା ଗରମ ହେଇଗଲାନ। ଆଜିକା ଇଟା ପୁଷ୍ପୁନି ବୋଲିକରି ମୁଇଁ ଇଟା ପିଠା ବନେଇଛେଁ। ମୁଇଁ ଜାନୁଛେଁ ଯେ ଟିକେ ଭଲ୍ ନାଇଁ ହେଇ, ଆଉ କାଁ କହେମି ଆଉ, ଭଲ୍ ତ ଟିକେ ନାଇଁ ହେଇ। ଫେର୍ ବି ଯେନ୍ତା ହେଇଛେ ମୁଇଁ ବନେଇଲି ରେସିପିଟା ବେଲେ ମୁଇଁ ଭାବଲି କି ଆପଣମାନକେ ଟିକେ ମୁଇଁ ସେୟାର୍ କରମି କହିକରି, ଆଉ ମୁଇଁ ଆଜିକା ଇଟା ସେୟାର୍ କରବାର୍ ଲାଗି ମୁଇଁ ଇଟା ବନେଇଛେଁ ଆପଣମାନଙ୍କର୍ ଲାଗି ବି ଆଉ ଆମର୍ ଲାଗି ବି। ଆଉ ଆପଣମାନେ ବି କେନ୍ତା କେନ୍ତା ଭଲ୍ କରି ବନାସନ୍ ଟିକେ କହେବେ। ଭଲ୍ ନାଇଁ ଲାଗଲେ ବି କହେବେ, ଆଉ ଭଲ୍ ଲାଗ୍ବା ବେଲେ ଲାଇକ୍ଟେ ଆଉ ସେୟାର୍ଟେ କରିଦେବେ। ସମସ୍ତକୁ ମୋର୍ ଫେର୍ ଘାଏ ଜୁହାର୍। ଇଟା ଦେଖୁନ୍, ପୁଷ୍ପୁନିର ମୁଇଁ ଇଟା ପିଠା ବନେଇଛେଁ, ଲେକିନ୍ ଭଲ୍ କରି ଟିକେ ନାଇଁ ହେଇ, ସାଇଡ଼୍ ଟିକେ ପାଏନ୍ ହେଇଗଲା, ସେଥିର୍ଲାଗି। ଆଉ ମୁଇଁ ଇଟା ପୁଷ୍ପୁନିରେ ହେତେ କିଛି ମୁଇଁ ଭଲ୍ ଜାନିନି ଆଉ ବନେଇ ବି ନି। ତ ଯେନ୍ଟା ବି ମୁଇଁ ବନେଇଛେଁ, ଆପଣମାନକେ ସେୟାର୍ କରମି ବୋଲି ଭାବଲି, ଆଉ ମୁଇଁ ଇଟା କରିଛେଁ। ଆଉ କାଣା କହେମି, ଭଲ୍ ତ ନାଇଁ ଥିବା, ନାଇଁ ବି ଦିଖବାର୍ ଲେଖେ ଲାଗୁଛେ। ଫେର୍ ବି ଯେନ୍ତା ହେଇଛେ, ମୁଇଁ ଭାବଲି କି ଆପଣମାନକେ ସେୟାର୍ କରସି କହିକରି ଆଉ ଇଏ କରୁଛେଁ। ଆଉ କାଣା କହେମି ଆଉ, ଆଜିର ମୋର୍ ରେସିପି ଇଟା ହି ଏ। ଆଜିର ପୁଷ୍ପୁନି ଆମର୍ ମାନିଛୁଁ ଇଟା। ଆଉ ପୁଷ୍ପୁନିର ସମସ୍ତକୁ ମୋର୍ ଜୁହାର୍।